ତ ଫ୍ରେଣ୍ଡସ୍ ମାନେ, ଏଭେ ଏଭେ ଗୁଟେ ମୋବାଇଲଟେ ଲଞ୍ଚ ହେଇଛେ, ଯେନ୍ଟା କି ଜିଓ ଫୋନ୍ ନେକ୍ସଟ। ଆଉ ମୋର୍ ସାଙ୍ଗଟେ କହେଲା କି ମୁଇଁ ଜିଓ ଫୋନ୍ ନେକ୍ସଟ ଗୁଟେ ଆନମି ମାତ୍ର 2000 ଟଙ୍କାରେ, ଯେନ୍ଟା କି ଗୁଟେ ସ୍ମାର୍ଟଫୋନ୍ ଏ, ଯେନ୍ଟା କି ଗୁଟେ ଆଣ୍ଡ୍ରଏଡ୍ ମୋବାଇଲ ଏ, ଆଉ ସେଟାକେ ମୁଇଁ ମୋର୍ ପହେଲା ଫୋନ୍ ବନାମି ବୋଲିକରି କହେଲା। ଆଉ ମତେ ପଚରାଲା ଯେ ଜିଓ ଫୋନ୍ ନେକ୍ସଟ ଯଦି ଘିନଲେ ଠିକ୍ ରହେବା କି ଖରାପ ରହେବା, ଇଟା ମୋବାଇଲ ହ୍ୟାଙ୍ଗ ହେବା କି ନି ହୁଏ, ବ୍ୟାଟେରୀ ଚାର୍ଜ କେତେ ଯିବା, ମାନେ ଗାନା ଦେଖିପାରମୁ କି ନି ଦେଖିପାରମୁ, ନେଟ୍ କେନ୍ତା ଚାଲବା, ସ୍ପିଡ୍ ଚାଲବା କି କଲେ କଲେ ଚାଲବା, ଇ ବାବଦକେ ନେଇକରି ବହୁତ କ୍ୱେଶ୍ଚନ୍ ପଚରାଲା ସେ ମତେ। ସେଥିର୍ ଲାଗି ବୋଲିକରି ଆପଣମାନଙ୍କର ଲାଗି ବି ଇ ଭିଡିଓଟା ନେଇଛେଁ। ଯେନ୍ ମାନେ ବି ଜିଓ ଫୋନ୍ ମଷ୍ଟ ଘିନବାର୍ ଲାଗି ଚାହୁଁଛନ୍, ସେମାନେ ଇ ଭିଡିଓକେ ଜରୁର ଦେଖୁନ୍। କାଏଁ ହେଲେ ବେଲେ ଯଦି ଆପଣମାନେ ଜିଓ ଫୋନ୍ ଘିନି ଦଉଛନ୍ ଆଉ ଯଦି ପଛେ ପସ୍ତାବେ ବେଲେ ସେଟା ହେଇ ନି ପାରେ। ଲେକିନ୍ ଯଦି ଆପଣମାନେ ଇ ଭିଡିଓ ୱାନ୍ସ ଦେଖି ଦଉଛନ୍ ବେଲେ ଆପଣମାନଙ୍କୁ ଆଉ ପସ୍ତାବାର୍ ଲାଗି ନାଇଁ ପଡ଼େ। ଦେଖୁନ୍, ମୁଇଁ ଯାହା ବି କହେମି ପୁରା ଅନେଷ୍ଟ ରିଭ୍ୟୁ ଦେମି। କାଏଁ ହେଲେ ବେଲେ ଜିଓ ଫୋନ୍ ମୁଇଁ ଜାନିଛେଁ ଯେ ବହୁତ ଲୋକ୍ ଘିନବାର୍ ଲାଗି ଚାହୁଁଥିବେ, ଇଟା ଯେହେତୁ 2000 ଟଙ୍କାରେ ମିଲି ଯାଉଛି। ଲେକିନ୍ ଇ 2000 ଟଙ୍କାର କାଲା ସଚ୍ କାଣା ଏ ଆର୍ ଇ ମୋବାଇଲ ଆପଣମାନଙ୍କୁ କେନ୍ତା ଚଲେଇ କରି ଦେବା, ମାନେ ସ୍ପିଡ୍ ଚଲବା, ସ୍ଲୋ ଚଲବା, କଲେ କଲେ ଚଲବା, ହ୍ୟାଙ୍ଗ ହେବା କି ନି ହୁଏ, ବ୍ୟାଟେରୀ ଚାର୍ଜ କେତେ ଯିବା, ସବୁ ବାବଦରେ ମୁଇଁ କହେମି। କାଏଁ ହେଲେ ବେଲେ ଯେ ବି ନୂଆ ଫୋନ୍ ଧରୁଥିବା, ସେ ବାବଦରେ କିଛି ବି ନାଇଁ ଜାନିଥାଏ ଯେ ଜିଓ ଫୋନ୍ କେନ୍ତା ଅଛେ, କେନ୍ତା ନାଇଁ। ତ ଦେଖିଦେମା ଯେ କଣ୍ଡିସନ୍ କାଣା କାଣା ଅଛେ ଯେ। ତ କଣ୍ଡିସନ୍ ଇଟା କି ଆପଣମାନଙ୍କୁ ଇଟା 2000 ଟଙ୍କାରେ ମିଲି ଯାଉଛେ ଜିଓ ଷ୍ଟୋର ନ, ହେଲା, ମାତ୍ର 2000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଲେକିନ୍ ଇଥର ପଛେ ବହୁତ ଗୁଟେ ହିଡେନ୍ ମାନେ ପଇସା ଆପଣମାନଙ୍କର ନିଆ ହଉଛେ, ଯେନ୍ଟା କି ଇଟା 2000 ଟଙ୍କାରେ ନେଇ ସେ 2000 ଟଙ୍କାରୁ ଆପଣମାନଙ୍କର EMI start ହେବା, ମାନେ 2000 ଟଙ୍କା ଆପଣମାନେ ଡାଉନ୍ ପେମେଣ୍ଟ ଦେବେ, ଆଉ ବାକିଟା ଯେନ୍ଟା କି EMI ରେ ଆପଣମାନେ ପଇସା ଦେଇତେ ଯିବେ। ଆଉ ଯଦି ଆପଣମାନେ EMI ନି ଦଉଛନ୍ ବେଲେ ଆପଣମାନଙ୍କର ମୋବାଇଲକେ ସେମାନେ ବନ୍ଦ କରିଦେବେ। ଆଉ ବନ୍ଦ କରିଦେଲେ ବି ଆପଣମାନେ କିଛି କମ୍ପ୍ଲେନ୍ କରି ନି ପାରନ୍, କାଏଁ ହେଲେ ବେଲେ ସେଟା ଅଲରେଡି ଆପଣମାନଙ୍କର ଯେନ୍ଟା କି କଣ୍ଡିସନରେ ଲେଖା ହେଇଥିବା। ଆଉ ଦେଖମା ବେଲେ ଇ ମୋବାଇଲର ମାନେ ପହେଲା ଫିଚର ଦେଖିଦଉଁ, ତାପରେ ଯେନ୍ଟା କି ପଇସା ପତର ବାବଦରେ କଥା ହେମା। ତ ଫିଚର ଦେଖବାର୍ ଗଲେ 5.45 ଇଞ୍ଚର ଗୁଟେ ମୋବାଇଲ ଡିସପ୍ଲେ ଏଥିରେ ଅଛେ, ଆଉ ଯେନ୍ଟା କି HD display ହେ। HD display ମାନେ ବହୁତ ବହୁତ ଭଲ୍ ଡିସପ୍ଲେ ନେଇସି, ହେଲା। ତାପରେ ଦେଖିଦେମା ଯେନ୍ଟା କି ବ୍ୟାଟେରୀ, ବ୍ୟାଟେରୀ ହଉଛେ 3500 mAh। ଆପଣମାନେ ଯଦି ଇ ରେଞ୍ଜର ଗୁଟେ ମୋବାଇଲଟେ ଘିନୁଛନ୍, ଯେନ୍ଟା କି ସାଧା ଇ ମୋବାଇଲ ପଡ଼ିଯାଉଛେ, ସାଧା ଯଦି ଆପଣ ଘିନି ଆନବେ 6400, ତ 6400ରେ ଯଦି ଆପଣ ଗୁଟେ ମୋବାଇଲଟେ ଘିନୁଛନ୍ ବୋଲେ ଆପଣମାନଙ୍କୁ ଯେନ୍ଟା କି 5000 ପ୍ଲସ୍ ବ୍ୟାଟେରୀ ମିଲିଯିବା। ଆଉ ଆପଣମାନଙ୍କୁ ମୁଇଁ ଜାନିଛେ ଯେ ମାନେ ବିଗିନର ହନ୍, ସେମାନଙ୍କର ଲାଗି ବ୍ୟାଟେରୀ ବହୁତ ଜରୁରୀ ହେ, ଠିକ୍ ଅଛେ। ତ ଆପଣମାନଙ୍କୁ ମୁଇଁ କହିଦେଉଛେଁ। ତାପରେ ଚାର୍ଜିଂ ଅଛେ ଏଇଥିର ମାନେ ଖାଲି 7.5 ୱାଟ୍, ହେଲା, ଖାଲି 7.5 ୱାଟ୍ ଚାର୍ଜିଂ। ଲେକିନ୍ ଆପଣମାନେ ଯଦି ଇହାଦେ ମାର୍କେଟରେ ଘିନି ଯିବେ ବୋଲେ ମୋବାଇଲ ଆପଣମାନଙ୍କୁ ଯେନ୍ଟା କି 6500ରେ ମୋବାଇଲରେ ଆପଣମାନଙ୍କୁ 10 ୱାଟ୍ର ଚାର୍ଜିଂ ଦେଇଦେବା, ମାନେ ଆପଣମାନଙ୍କୁ ଅଧିକାରୁ ଅଧିକା ଜଲ୍ଦି ଚାର୍ଜ କରିପାରବେ। ତାପରେ ପ୍ରୋସେସର ଅଛେ କ୍ୱାଲକମ୍ ସ୍ନାପଡ୍ରାଗନ୍ ଯେନ୍ଟା କି 215, ଠିକ୍ ଅଛେ। 215 ହଉଛେ ବହୁତ ଓଲ୍ଡ ଚିପ୍ ହେ, ପୁରାପୁରି ପୁରୁଣା ଚିପ୍ ହେ, ହେଲା, ବହୁତ ଆଗରଟେ। ତ ଆପଣମାନଙ୍କୁ ମୁଇଁ କହେମି କି ଇଟା ଯଦି ଆପଣମାନେ ଏଥିରେ ନୂଆ ନୂଆ ଆପ୍ ମାନେ ଇନଷ୍ଟଲ୍ କରବେ ବୋଲେ ମୋବାଇଲ ସିଓର ହ୍ୟାଙ୍ଗ ହେବା, ଗ୍ୟାରେଣ୍ଟି ହ୍ୟାଙ୍ଗ ହେବା, ହେଲା। ତ ଆପଣମାନେ ଯଦି ଇଟାକେ ନେବାର୍ ଲାଗି ଚାହୁଁଛନ୍ 6400ରେ ବି, ଆପଣମାନେ ମୋର୍ ହିସାବେ ଏଥିରେ ଲସ୍ରେ ପଡ଼ବେ। କାଏଁ ହେଲେ ବୋଲେ ବହୁତ ପୁରୁଣା ଚିପ୍କେ ମାନେ ୟୁଜ୍ କରୁଛନ୍, ଯେନ୍ଟା କି ଲାଇଭ୍ ମୋବାଇଲର ଚିପ୍ ବୋଧେ, ତ ସେଟାକେ ହିଁ ମାନେ ୟୁଜ୍ କରୁଛନ୍, ଆଉ ବହୁତ ଆପଣମାନଙ୍କୁ କଲେ କଲେ ହିଁ ଯେନ୍ଟା କି ଚଲବା ମୋବାଇଲ। ତାପରେ ମେମୋରି ଦେଖମା, ମେମୋରି 2 GB RAM, 32 GB ROM, ଠିକ୍ ଅଛେ। ମାନେ ର୍ୟାମ୍ ଆପଣମାନଙ୍କର 2 GB। ତ ଏଥିରେ ଜହ ଆପଣମାନେ ଆପ୍ ମାନେ ଇନଷ୍ଟଲ୍ କରି ନି ପାରନ୍, ଜହ ଯଦି ଇନଷ୍ଟଲ୍ କରବେ ବୋଲେ ବଲବା କି ତୁମର ଷ୍ଟୋରେଜକେ ଖାଲି କର, ତୁମର ମାନେ ଅଧା ଆପ୍ କେ ଅନଇନଷ୍ଟଲ୍ କର, ତାପରେ ହିଁ କରିପାରବ। ତାପରେ ଏକେ ସାଙ୍ଗେ ଦୁଇଟା ଯଦି ହ୍ୱାଟ୍ସଆପ୍, ଫେସବୁକ୍, କାଣା କାଣା ମାନେ ଚଲାଲି ବୋଲେ ଚଲେଇ ଆଉ ନି ପାରନ୍, ଠିକ୍ ଅଛେ। ତ ଇତାର ମାନେ ମେମୋରି ବି ହେତେ କିଛି ଖାସ୍ ନାଇନ। ମେନ୍ କଥା ତାପରେ ନେଟୱାର୍କ ହେଲା, ନେଟୱାର୍କରେ 4G enable ଦେଇଛେ, ଠିକ୍ ଅଛେ, 4G phone ହେ, ଠିକ୍ ଅଛେ। ଲେକିନ୍ ମେନ୍ କଥା ଯେ ଏଥିରେ ଆପଣମାନେ କେବଳ ଜିଓ ସିମ୍ ହିଁ ଲଗେଇ ପାରବେ, ଅଲଗା କେନ୍ସି ସିମ୍ ଲଗେଇ ନାଇଁ ପାରନ୍, ହେଲା। ତ ଆପଣମାନେ କେବଳ ଜିଓ ସିମ୍ ହିଁ ଲଗେଇ ପାରବେ। କେତେବେଲେ ଏମର୍ଜେନ୍ସି କେନ୍ ଜାଗାନ ନାଇଁ ଏୟାରଟେଲ୍ ସିମ୍ ଟିକେ ଲଗାଉଁ ବୋଲବେ ବୋଲେ ସେ ଜାଗାରେ ଲଗେଇ ନି ପାରନ୍। ଲେକିନ୍ ଆପଣମାନେ 6400ରେ ଅଲଗା ଯଦି କେନ୍ସି ମୋବାଇଲଟେ ଆନୁଛନ୍ ବୋଲେ ଆପଣମାନଙ୍କୁ ଯେନ୍ଟା କି କାଁ ମିଲିଯିବା, ସେଥିରେ ଏୟାରଟେଲ୍ ବି ଲଗେଇ ପାରବେ ଆଉ ଜିଓ ବି ଲଗେଇ ପାରବେ, ତାର ସାଙ୍ଗେ ସିମ୍ କାର୍ଡଟେ ବି, ମାନେ ଚିପ୍ଟେ ବି ଆପଣମାନେ ଲଗେଇ ପାରବେ। ତ ମୋର୍ ହିସାବେ ଦେଖୁନ୍, ଇଟା ଯେହେତୁ ଆପଣମାନେ ନଗଦ ଯଦି ଘିନି ଆନଛନ୍ 6400 ପଡୁଛେ, ତ ମୁଇଁ 6400 ମୋବାଇଲର ସାଙ୍ଗେ ହିଁ କମ୍ପେୟାର କରି କରି ଦେଖୁଛେ, ଠିକ୍ ଅଛେ। ତାପରେ ସିମ୍ କାର୍ଡ, ସିମ୍ କାର୍ଡରେ ଆପଣମାନେ ଏଠାନେ ଦୁଇଟା ଫୋନ୍ ସିମ୍ ଲଗେଇ ପାରବେ, ଠିକ୍ ଅଛେ, ଜିଓ ଇଟା ଲଗେଇ ପାରବେ। ଆଉ ଏଥିରେ ହେନ୍ତା କିଛି ମାନେ ସେ ବାବଦରେ କିଛି ନାଇନ, ହେଲା, ମାନେ ମେମୋରି କାର୍ଡ ବାବଦରେ କିଛି ନାଇନ। ଲେକିନ୍ ଅଲଗା ମୋବାଇଲ କେନ୍ଟା ଆନୁଛନ୍ ବୋଲେ ଆପଣ ସେଥିରେ ମେମୋରି କାର୍ଡ ବି ଲଗେଇ ପାରବେ, ଏଥିରେ ହେନ୍ତା କିଛି ମେମୋରି କାର୍ଡ ବାବଦରେ କିଛି ନାଇନ। ଆଉ ମେନ୍ କଥା ହଉଛେ ଏଇଟା ଜିଓ ସିମ୍ ଲକ୍ ହେ ଏଇଟା, ହେଲା। ତ ଆପଣମାନେ ଏଥିରେ ଏୟାରଟେଲ୍, ଭୋଡାଫୋନ୍ କିଛି ଚଲେଇ ନି ପାରନ୍, ଖାଲି ଜିଓ ହିଁ ଚଲେଇ ପାରବେ। ତ ସେଟା ଗୁଟେ ବହୁତ ବଡ଼ ଖରାପ ଜିନିଷଟେ ହେ। ସ୍ମାର୍ଟଫୋନ୍ ଲଞ୍ଚ କରୁଛେ, ସେଥି ଖାଲି ଜିଓ ଚଲେଇ ପାରବେ, ଠିକ୍ ଅଛେ। ତାପରେ କନେକ୍ଟିଭିଟି, ୱାଇଫାଇ, ବ୍ଲୁଟୁଥ୍ ଏଇଟା ମାନେ ଦେଇଛେ। ସେନ୍ସରରେ କିଛି ବି ଫିଙ୍ଗରପ୍ରିଣ୍ଟ ସେନ୍ସର କିଛି ବି ନି ଦେଇ। ଆଉ ଯେନ୍ଟା କି ଅଡିଓରେ ଛାଡ଼, ସେଟା ଗୁଟେ ଘେଟିଆ ଅଡିଓଟେ ଦେଇଛେ, ହେଲା। ତ ମୋର୍ ହିସାବେ ତାପରେ ଦେଖମା ଯୋଉ ପ୍ରାଇସ୍ କି, ହେଲା, ପ୍ରାଇସ୍ ଦେଖମା ଯୋଉ ତାପରେ। ତ ଆମେ ପଲେଇ ଆମା ପ୍ରାଇସ୍ ନିକେ। ପ୍ରାଇସ୍ ନିକେ ଯେତେବେଲେ ଆମା, ଆମେ ପହେଲାରୁ ଯଦି ଆମେ 1999 ଟଙ୍କା ଦେମା, ହେଲା, କମ୍ପାନୀକେ ଯଦି 1999 ଟଙ୍କା ଦେମା, ଆଉ ଯଦି ଏଥିରେ ଆମେ 24 ମନ୍ଥର ଗୁଟେ ପ୍ଲାନ୍ଟେ ନେମା, ମାନେ 2 ବରଷର ପ୍ଲାନ୍ଟେ ନେମା EMI, ତ ଆମକୁ 300 ଟଙ୍କା ଲେଖା ବୁଝାବାର ପଡ଼ବା ପର୍ ମାସ, ହେଲା। ମାସେକେ 300 ଟଙ୍କା ଲେଖା ବୁଝାବାର ପଡ଼ବା। ଆଉ ସେଥିରେ ଆପଣମାନଙ୍କୁ ଦିନେକେ କେତେ ମିଲବା? ଯେନ୍ଟା କି 5 GB ନ ଡାଟା ମିଲବା, ମାନେ ମାସେକେ, ଆଉ ଯେନ୍ଟା କି 100 ମିନିଟ୍ ଆପଣମାନେ କଥା ହେଇପାରବେ। ତ ଏଇଟା ଗୁଟେ ପହେଲା ଘେଟିଆ ପ୍ଲାନ୍ଟେ, ଅଲୱେଜ୍ ଅନ୍ ପ୍ଲାନ୍, ଏଇଟା ଗୁଟେ ଘେଟିଆ ପ୍ଲାନ୍ଟେ। ଛାଡ଼, 2 ନମ୍ବର ପ୍ଲାନ୍, ଲାର୍ଜ ପ୍ଲାନ୍କେ ଆମେ ଦେଖମା ଯାଉଁ। ଯେନ୍ଟା କି 24 ମନ୍ଥରେ ଆପଣ ଯଦି କରୁଛନ୍ ବୋଲେ ଆପଣମାନଙ୍କୁ 450 ଲେଖା ପର୍ ମନ୍ଥ ଦେବାର ପଡ଼ବା, ମାସିକେ 450 ଦେବେ, ଆଉ ଆପଣମାନକୁ ଏଥିରେ 1.5 GB data ମିଲିଯିବା। ଦିନେକେ 1.5 GB data, unlimited call, unlimited SMS। ଆଉ ଯେନ୍ଟା କି ଯଦି 18 ମାସରେ ଆପଣ ପଇସା ଦଉଛନ୍ ବୋଲେ ଆପଣମାନକୁ ମାସକ 500 ଟଙ୍କା ଦେବାର ପଡ଼ବା। କାଏଁ ହେଲେ ବୋଲେ ମାସ କମିତେ ଲଗୁଛେ ତ ପଇସା ବି ଆପଣମାନଙ୍କର ବଢ଼ିତେ ଯିବା। ତାପରେ ଏକ୍ସଏଲ୍ ପ୍ଲାନ୍ ହେଲା, ଏକ୍ସଏଲ୍ ମାନେ ସାର୍ଟ ପ୍ୟାଣ୍ଟ, ଏକ୍ସଏଲ୍ ସ୍ମଲ୍ ହେଲା। ତାପରେ ଏକ୍ସଏଲ୍ ପ୍ଲାନ୍ରେ 24 ମାସରେ ଆପଣମାନେ 500 ଟଙ୍କା ଦେବେ, ଆଉ ଯଦି 18 ମାସରେ ଦଉଛନ୍ 550 ଟଙ୍କା ଦେବେ, ଲେକିନ୍ ଏଥିରେ ଆପଣମାନକୁ 2 GB ଲେଖା ଡାଟା ମିଲବା। ଆଉ ଯଦି XXL plan ନଉଛନ୍ ବୋଲେ ଆପଣମାନକୁ 24 ମନ୍ଥ ଦେବାର ଲାଗି ପଡ଼ବା, ଆଉ ଯେନ୍ଟା କି 550 ଲେଖା ଦେବାର ଲାଗି ପଡ଼ବା, ଏଥିରେ 2.5 GB data ମିଲବା। ଆଉ ଯଦି 18 ମାସରେ ବୁଝାଇମି ବୋଲଛନ୍ ବୋଲେ 600 ଲେଖା ଦେବାର ଲାଗି ପଡ଼ବା। ତ ଦେଖବାର୍ କେ ଗଲେ ଏଥିରେ ଯଦି ଆମେ ଇ ପ୍ଲାନ୍ ହିସାବେ ଯଦି ଆମେ ଯିମା, ଇ ପ୍ଲାନ୍ ହିସାବେ ଆମେ ରିଚାର୍ଜ କର୍ମା ବୋଲେ ଲଗଭଗ 9500ରୁ 10,000 ଟଙ୍କା ଆମକୁ ମୋବାଇଲଟା ପଡୁଛେ ରିଚାର୍ଜ ସାଙ୍ଗେ, ହେଲା। 2 ବରଷକେ 9500ରୁ 10,000 ଟଙ୍କା ପଡୁଛେ, ଯେନ୍ଟା କି ମୋର୍ ହିସାବେ ବହୁତ ବଡ଼ ଖରାପ ଜିନିଷଟେ, ଏତେ ଟଙ୍କା ନି ପଡ଼ବାର କଥା, ହେଲା। ଆଉ ମେନ୍ କଥା ଏଥିରେ ମତେ କିଛି ଖାସ୍ ନି ଲାଗଲା ଫୋନ୍ରେ। ତ ଯଦି ଆପଣମାନେ ଆଉ ଇଟାକେ ଯଦି ଡାଇରେକ୍ଟ ଘିନୁଛନ୍, ହେଲା, ଡାଇରେକ୍ଟ ଯଦି ଆପଣମାନେ ଘିନୁଛନ୍ ବୋଲେ ଆପଣମାନଙ୍କୁ ଇଟା ପଡ଼ବା 6500 ଟଙ୍କା ପଡ଼ବା। କିଛି ସିମ୍ ଫିମ୍, କିଛି ରିଚାର୍ଜ ଫିଚାର୍ଜ ନାଇଁ, ଡାଇରେକ୍ଟ ଯଦି ମୋବାଇଲ ଘିନୁଛନ୍ 6500 ଟଙ୍କା ଏଖା ଆପଣମାନଙ୍କୁ ଇଠାନେ ପଡ଼ବା। ତ ମୋର୍ ହିସାବେ ଆପଣମାନେ ଇ ମୋବାଇଲକେ ନାଇଁ ଘିନୁନ୍, ପୁରାପୁରି ଖରାପ ମୋବାଇଲଟେ ବାହାର କରିଛେ ଜିଓ ଫୋନ୍ ବାଲା, ପୁରା ଖରାପ ମୋବାଇଲଟେ ବାହାର କରିଛେ। ହଁ, ଲେକିନ୍ ସେମାନଙ୍କର ଲାଗି ଇ ମୋବାଇଲ ଭଲ୍ ହେ, ଯେନ୍ ମାନଙ୍କର ପାଖେ କି ଇହାଦେ କିଛି ବି ପଇସା ନାଇନ, ହେଲା, ଇନିସିଆଲ ଷ୍ଟେଜରେ କିଛି ବି ପଇସା ନାଇନ, ପୁରା ନୂଆ, ପୁରାପୁରି ନୂଆ, ଯେନ୍ ମାନେ ୟୁଟ୍ୟୁବ୍ ଚ୍ୟାନେଲଟେ ଖୋଲମି ବା ମୁନ ଚ୍ୟାନେଲ ନାଇନ ବୋଲଛନ୍, ସେମାନଙ୍କର ହିସାବେ ପୁରାପୁରି ଯାହାର ଲାଗି ଜରୁରୀ ହେ, ସେମାନଙ୍କର ଲାଗି 2000 ଦେଇଦେଲେ ଯେହେତୁ ମିଲୁଛେ, ତାପରେ ମାସକେ ମାସ ଯେହେତୁ ଆପଣମାନେ ସୁଝୁଛନ୍, ତ ସେମାନଙ୍କର ଲାଗି ଇ ମୋବାଇଲ ହେ। ଲେକିନ୍ ମୁଇଁ କହେମି କି ଯଦି ଆପଣମାନେ ଆଡଜଷ୍ଟ କରିକି ପଇସା ମାନେ ଅଛେ, 6000 ଉପରେ ଅଛେ ବୋଲେ ଆପଣମାନେ କେନ୍ସି ପ୍ରକାର MI ଟେ ନେଇଯାଉନ୍, କିମ୍ବା ରିଏଲମି ଟେ ନେଇଯାଉନ୍, କିମ୍ବା ଇନଫିନିକ୍ସ ଟେ ନେଇଯାଉନ୍। ଇ ଭିତରେ ଆପଣମାନେ ଯଦି ମୋବାଇଲଟେ ନଉଛନ୍ ବୋଲେ ଇଥିରୁ ଆପଣମାନଙ୍କର ସେ ମୋବାଇଲଟା ବେଟର ଚଲବା, ବେଟର ଚିପ୍ ମିଲବା ସେଥିରେ, ବେଟର ଆପଣମାନଙ୍କୁ ସବୁ କିଛି ପ୍ରୋସେସର ଫ୍ରୋସେସର ସବୁ ବେଟର ମିଲଯିବା। ଯଦି ଇଥିର ବାବଦରେ ଅଧିକା ଜାନବାର ଲାଗି ଚାହୁଁଛନ୍ ବୋଲେ ଆପଣମାନେ ଟେଲିଗ୍ରାମ ଚ୍ୟାନେଲରେ ଜଏନ୍ କରୁନ୍, ମୁଇଁ କେତେଟା ମୋବାଇଲ ସଜେଷ୍ଟ କରିଦେମି, ଯେନ୍ଟା କି ଜିଓ ଫୋନ୍ର ତାର ମାନେ ଅଲ୍ଟରନେଟିଭ୍ ହେଇଥିବା। ତ ମୋର୍ ହିସାବେ ଆପଣମାନେ ଜିଓ ଫୋନ୍ ନେବାରଟା ୱର୍ଥ ନାଇଁ ସେ, ପୁରା ଘାଟିଆ ପ୍ଲାନ୍ଟେ ବାହାର କରିଛେ। ଆଉ ମୋର୍ ହିସାବେ ଇଟାର ଦାମ ହେବାର କଥା 3ରୁ 4000 ଭିତରେ, 3ରୁ 4000 ଭିତରେ ଯଦି ତାର ମୋବାଇଲର ଦାମ ହେଇଥିତା ବୋଲେ ଲୋକମାନେ ଘିନିଥିତେ ଆଉ ଲାଭ ବି ହେଇଥିତା, ଠିକ୍ ଅଛେ। ତ ଏତେ ଆଉ ଆପଣମାନଙ୍କୁ ମୁଇଁ କହେମି କି ଆପଣମାନେ ଯଦି ଜିଓ ଫୋନ୍ ନେବାର୍ ଲାଗି ଚାହୁଁଛନ୍, ପ୍ଲିଜ୍ ନି ନଉନ୍। ଦେଖୁନ୍ କେନ୍ତା ଜିଓ ଫୋନ୍ ଆନିଛନ୍, ସୁଇଚ୍ ମାନେ କାମ ନି ଦେବାର, ସେଥିରେ ନେଟ୍ ଘେଟିଆ ଚାଲୁଛି, ଠିକ୍ ଅଛେ। ଇଟା ହଉଛେ ପୁରୁଣା ଚିପ୍, ଇଥିରେ ବି ଘେଟିଆ ଏଖା ଚାଲବା, ଆପଣମାନଙ୍କର ଯାହା ବି ମାନେ ମଲ୍ଟିଟାସ୍କିଂ କରବେ ଘେଟିଆ ଚାଲବା। ଲେକିନ୍ ଯାହାର ପାଖେ ପଇସା ନାଇନ ସେମାନଙ୍କର ଲାଗି ବହୁତ ବଢ଼ିଆ ଜିନିଷ୍ ହେ, ଆଉ ସେମାନେ ଭାବୁଛନ୍ କି ନି ଆଗକେ ଦେଇପାରମୁ ବୋଲି, ତ ସେମାନଙ୍କର ଲାଗି ଭଲ୍ ଜିନିଷ୍ ହେ। ଲେକିନ୍ ଯେନ୍ ମାନେ ପୁରାପୁରି ଭଲ୍ ଟିକେ ଚଲାମୁ ମୋବାଇଲ ଫୋବାଇଲ ବୋଲଛନ୍, ହ୍ୟାଙ୍ଗ ଫ୍ୟାଙ୍ଗ ନି ହଉ, 2 ବରଷ ବର୍ଷେ ଚଲାମୁ ବୋଲଛନ୍, ସେମାନେ ଆନବେ ବୋଲେ ଅଲଗା ମୋବାଇଲଟେ ଆନୁନ୍, ବରଂ 1000, 1500 ଏତକା ମିଶେଇ କରି 7-8 ହଜାରକେ ଭଲ୍ ମୋବାଇଲଟେ ଘିନି ଆନୁନ୍ ଅଲଗା କମ୍ପାନୀର। ତ ରଖୁଛେଁ, ଜୁହାର। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ଆଉ ଭିଡ଼ିଓକେ ବହୁତ ଭାଗ ସେୟାର କରୁନ୍। କାହେଲେ ବୋଲେ ବହୁତଟେ ଭାବୁଥିବେ କି ଜିଓ ଫୋନ୍ ଆନଲେ ଯେନ୍ଟା କି ବହୁତ ବଢ଼ିଆ ହିସାବେ ଚଲେଇ ପାରମୁ, ଲେକିନ୍ ମୋର୍ ହିସାବେ ଚଲେଇ ନି ପାରୁନ୍, କାହେଲେ ବୋଲେ ଆପ୍ ମାନେ ଅପଡେଟ୍ ହେଲାନ, ଲେକିନ୍ ଚିପ୍ ହଉଛେ ପୁରୁଣା ଚିପ୍। ରଖୁଛେଁ।